ବ୍ଲଗ୍ ଥି। ମୁଇଁ ଗୁଟେ ଜିନିଷ୍ ଅର୍ଡର କରିଥିଲି ଆଉ ସେ ଜିନିଷ୍ ଆସିଛେ, ଫ୍ଲିପକାର୍ଟରୁ ଫୋନ୍ କରିଥିଲେ। ତ ବ୍ଲଗ୍ ସାଙ୍ଗେ ଜୁଡ଼ି ରହ, ଦେଖୁଛେଁ ବହୁତ ଦାମକିଆ ଜିନିଷ୍ ଆଏ, ହେତ୍କି ବି ଦାମକିଆ ଜିନିଷ୍ ନାଇଁ ସେ, 404 ଟଙ୍କା। ତ ବ୍ଲଗ୍ ସାଙ୍ଗେ ଜୁଡ଼ି ରହ, ଆଗକେ ଆଗକେ ଦେଖଉଛେ ତମକେ। ଗାଇସ୍, ଫାଇନାଲି ମୁଇଁ ନେଇକରି ଆସିଗଲି ଆଉ ଯେନ୍ ଜିନିଷ୍ ଅର୍ଡର କରିଥିଲି ସେଟା ହିଁ ଆସିଛେ। ତ ବ୍ୟାକ୍ କ୍ୟାମେରାରେ ଦେଖଉଛେ କାଣା ଆସିଛେ କାଣା ନାଇଁ। ତ ବ୍ଲଗ୍ ସାଙ୍ଗେ ଜୁଡ଼ି ରହ ଗାଇସ୍। ତ ଗାଇସ୍, ଯେନ୍ ପ୍ୟାଣ୍ଟ ମୁଇଁ ଅର୍ଡର କରିଥିଲି, ସେ ପ୍ୟାଣ୍ଟ ଭଲ୍ ବାହାରିଲା ଅନବକ୍ସିଂ କଲା ପରେ। ଆଉ ଯିଏ ବି ଅର୍ଡର କରବାକେ ଚାହୁଁଛ, ତ କମେଣ୍ଟରେ ଲିଙ୍କ୍ ଦେଇଦେମି, ମାତ୍ର 404 ଟଙ୍କା। ଆଉ ଇ ବ୍ଲଗ୍ରେ ଏତ୍କି ଥିଲା ଗାଇସ୍। ଯଦି ଇ ବ୍ଲଗ୍ ଭଲ୍ ଲାଗିଥିବା ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ଜୟ ମା ଠାକୁରାନୀ, ଆଉ ଗୁଟେ ନୂଆ ବ୍ଲଗ୍ରେ ମିଶମା ଫିର୍ ଥରେ।